ଫ୍ରେଣ୍ଡ, ଜୟ ଜଗନ୍ନାଥ। ମୁଁ ନବୀନ କୁମାର, ମୋ ନୂଆ ବ୍ଲଗକୁ ସ୍ୱାଗତ। ଆପଣମାନଙ୍କୁ ଦେଖାମା। କାର୍ତ୍ତିକ ପୂର୍ଣ୍ଣିମାରେ କାର୍ତ୍ତିକ ବୁଡ଼ ଦେଇକରି ଡଙ୍ଗା ଭସାମା, ପୂଜା କର୍ମା ତେଲ୍ ନଦୀ ଯାଇକରି। ତ ସକାଲୁ ସକାଲୁ ଉଠିକରି ସବୁ ରେଡ଼ି କର୍ନୁ। ତ ଆୟାନ ବି ରେଡ଼ି କଲା ତାର୍ ଡୁଙ୍ଗା ବଡ଼। ତ ଚାଲନ୍ ଯିମା କେସିଙ୍ଗା ତେଲ୍ ନଦୀ ବ୍ରିଜ୍। ଆଉ ବ୍ରିଜ୍ ତଲେ ନଦୀରେ ସବୁ ଡଙ୍ଗା ଭସାମା ଆଉ କାର୍ତ୍ତିକ ପୂର୍ଣ୍ଣିମାରେ। ଦେଖୁଥିବେ, କାର୍ତ୍ତିକ ପୂର୍ଣ୍ଣିମା ଲାଗି ସବୁ ବୁଡ଼ ଦେବାର୍ ଲାଗି ତେଲ୍ ନଦୀକେ ସମସ୍ତେ ଆସିଛନ୍। ତ ଦେଖୁଥିବେ, ବହୁତ କୁଡ଼ି ହେଇଛେ, କୁଡ଼ି ଭିତରେ ଫିର୍ ବି ଆମେ ବୁଡ଼ ଦେଇ ଯିମା। ତ ଡୁଙ୍ଗା ମାନେ ସବୁ ରେଡ଼ି କନୁ, ରେଡ଼ି କରି ଟିକେ ଗାଧି ଦେମା, ଗାଧି ସାରିଲା ପରେ ଶିବଲିଙ୍ଗ ଟିକେ କରିଦେମା, ଶିବଲିଙ୍ଗ କରି ସାରିଲା ପରେ ପୂଜା କର୍ମା ଟିକେ, ଆଉ ପୂଜା କରି ସାରିଲା ପରେ ଡୁଙ୍ଗାକେ ଦି ଗୁଟେ ଲଗେଇ କରି ଆଉ ଡୁଙ୍ଗା ଭସାମା ଆମେ। ତ ଆୟାନର ବି ଗୁଟେ ଡୁଙ୍ଗା ରେଡ଼ି କରିଛେ, ତ ତାର୍ ଡୁଙ୍ଗା ବି ଆମେ ଭସାମା। ତ ଦେଖୁଥିବେ, ଆୟାନ ତାର୍ ଡୁଙ୍ଗା ରେଡ଼ି କରୁଛେ ଆଉ ଥୁଥୁରି ଥୁଥୁରି କରି ବି ଆଉ ରଖିକରି ସବୁ ଦୀପ ଜଲାବା ଏବେ। ଦୀପ ଜଲାଇ ସାରିଲା ପରେ ଡୁଙ୍ଗା ଭସାବା। ତ ଦୀପ ଜଲାଉଛେ, ଦୀପ ଜଲାଇ ସାରିଲା ପରେ ଡୁଙ୍ଗା ଭସାବା। ତାର୍ ଦୀପ ଜଲଲା, ୱାଓ, ତାର୍ ଦୀପ ଲଗାଲା ଦେଖୁଥିବେ। ଆଉ ଲଗେଇ ସାରିଲା ପରେ ଏବେ ଯିବା ଡୁଙ୍ଗା ଓହ୍ଲେଇ କାର୍ତ୍ତିକ ପୂର୍ଣ୍ଣିମାରେ। ହଁ, ଆଗକେ ଯା। ହଁ, ହେ ଲଗେ ଛାଡ଼। ତ କାର୍ତ୍ତିକ ପୂର୍ଣ୍ଣିମା ଡୁଙ୍ଗା ତାର ଓହ୍ଲାଇଲା ଦୀପ ଜଲେଇ କରି। ଆଉ ଦେଖୁଥିବେ, ମସ୍ତ କରି ଡୁଙ୍ଗା ଯାଉଛେ କାର୍ତ୍ତିକ ପୂର୍ଣ୍ଣିମାରେ ପୂଜା କଲା ଆଉ। ଦେଖୁଥିବେ, ସବୁ ଇଆଡ଼େ ସମସ୍ତେ ଗାଧୁଛନ୍ ଡୁଙ୍ଗା ପୂଜା ପୂଜି କରି କରି। ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ ଟିକେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ।